ଆଜି ମୁଇଁ ନେଇକରି ଆସିଛେଁ ଗୁଟେ ହେଲ୍ଦି ରେସିପିଟେ, ବିନା ତେଲ୍‌ରେ ଇତାକେ ଆପଣ ବନେଇ କରି ଖାଇପାରବେ। ଆଉ ଏତ୍କି ହେଲ୍ଦି ଏ ଯେ ଆପଣ ଡେଲି ବି ବନେଇ କରି ଖାଇପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ନେଇକରି ଆସିଛେଁ ମୁଗ୍ ଡାଲିରେ ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ ଆଉ ପୁରାପୁରି ହେଲ୍ଦି ରେସିପି। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ 1 କପ୍ ମୁଗ୍ ଡାଲିକେ ରାତିରୁ ଭିଜେଇ କରି ରଖିଥିଲି। ଆପଣ 4 ଘଣ୍ଟା ବି ଭିଜେଇ କରି ରଖିପାରବେ, ବହୁତ ବଢ଼ିଆ ଭାବେ ଆଉ ଜଲ୍ଦି ବତରି ଯିସି। ଇନେ ମୁଗ୍ ଦାଇଲ୍‌କେ ମୁଇଁ ଭଲ୍ ଭାବେ ଧୁଇ ଦେଇଛେଁ, ଦୁଇ ତିନି ଥର ଭଲ୍ ଭାବେ ଧୁଇବେ। ଯେତେବେଲେ ତାର୍ ପାନିଟା ସଫା ଦିସ୍ବା ନା, ସେତେବେଲେ ଆପଣ ତାକେ ଛାନି ଦେବେ। ତାର୍ ଯେନ୍ ଏକ୍ସଟ୍ରା ପାନି ଅଛେ, ସେଟା ଜାଲିରେ ଆପଣ ଭଲ୍ ଭାବେ ଛାନି ଦେବେ, ବିଲକୁଲ ବି ପାନି ନି ରହିବାର କଥା। ଏଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଛାନି ଦେଇଛେଁ। ଏବେ ଇନେ ଗୁଟେ ଗ୍ରାଇଣ୍ଡର ଜାର୍‌ଟେ ନେବି, ଗ୍ରାଇଣ୍ଡର ଜାର୍‌ରେ ଆମେ ସବୁ ଦାଲିକେ ଦେଇଦେମା। ତ ଏଇନେ ମୁଇଁ ବଡ଼୍ ବାଲା ଗ୍ରାଇଣ୍ଡର ଜାର୍‌ଟା ନେଇଛେଁ, ସେଥିରେ ସବୁ ଦାଲିଟାକେ ମୁଇଁ ଦେଇଦେବି। ଆଉ ଏଇନେ ଦେଖିପାରୁଥିବେ, ବିଲକୁଲ ବି ମୁଇଁ ପାନି ନି ଦେବାର୍। ଯଦି ଦରକାର ଅନୁସାରେ 1 ଚାମଚ ଆପଣ ପାନି ଦେଇପାରବେ। ଏବେ ଏଥିରେ 1 ଇଞ୍ଚର ମୁଇଁ ଅଦା ଦେଇ ଦଉଛେଁ ଆଉ ତାକେ ଭଲ୍ ଭାବେ ପିସି କରି ଆନି ଆସ୍‌ବି। ଏନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଆଉ ପୁରା ଚିକନ କରି କରି ପିସବେ ଆଉ ଧ୍ୟାନ ରଖବେ, ପାନିଟା ଆପଣ ନି ଦେବେ। ଆଉ ଏଥିରେ ଆମେ ଦେଇଦେମା ଏବେ 1 ଚାମଚ ଜିରା, ଗୋଟା ଜିରା ଦେବେ। ଇନେ 2 ପିଞ୍ଚ ମୁଇଁ ହିଙ୍ଗ ଦେଇଦେବି। ଯେହେତୁ ଇନେ ଡାଲିର ବନଉଛୁଁ, ତ ଆପଣ ହିଙ୍ଗକେ ଜରୁର ଆଡ୍ କରବେ। ଏବେ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି, ତାର ସାଙ୍ଗେ 2 ପିଞ୍ଚ ମୁଇଁ ହଲ୍‌ଦି ଦେଇଦେବି, ବହୁତ ବଢ଼ିଆ କଲର୍ ଆସ୍‌ବା। ସବୁଟାକେ ଦେଇ ସାରିଲା ପରେ ଗୁଟେ ୱିସ୍କରଟେ ନେଇଯିବି ଆଉ ଭଲ୍ ଭାବେ ତାକେ ଫେଟି ଦେବି। ଇନେ ଆପଣ ଦାଲିକେ 4ରୁ 5 ମିନିଟ୍ ଯାଏ ଭଲ୍ ଭାବେ ଫେଟବେ, ତାକି ଯେନ୍ ଆମର୍ ଡାଲି ଅଛି ସେଟା ଭଲ୍ ଭାବେ ଫୁଲି ଯିବା ଆଉ ସେଟା ଭଲ୍ ଭାବେ ହାଲକା ହେଇଯିବା। ଇନେ ଦେଖିପାରୁଥିବେ, 4 ମିନିଟ୍ ହେଇଯାଇଛେ ଆଉ ଆମର୍ ଯେନ୍ ଡାଲିର ବେଟର ଅଛେ ସେଟା ବହୁତ ବଢ଼ିଆ ଭାବେ ସଫ୍ଟ ହେଇଯାଇଛେ, ହାଲକା ହେଇଯାଇଛେ ଆଉ ଫ୍ଲଫି ହେଇଯାଇଛେ। ଡାଲିକେ ଯଦି ୱିସ୍କରରେ ଫେଟବେ ନା, ତ ସେଟା 3ରୁ 4 ମିନିଟ୍ ଜରୁର ଲାଗବା ଆଉ ଗୋଟେ ଡାଇରେକ୍ସନରେ ହିଁ ଆପଣ ଫେଟବେ। ଆଉ ଯଦି ଆପଣ ହ୍ୟାଣ୍ଡ ବ୍ଲେଣ୍ଡରରେ ଆପଣ ଫେଟୁଛନ୍, ତ ସେଟା 1 ମିନିଟ୍‌ରେ ଭଲ୍ ଭାବେ ଫେଟି ହେଇଯିସି। ତ ଇଟା ରେଡି ହେଇଯାଇଛେ। ଏବେ ଆମେ ତାକେ ଷ୍ଟିମ୍ ଦେମା। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଏନେ ମୁଇଁ ଗ୍ୟାସ୍‌ରେ ବସେଇ ଦେଇଛେଁ ଗୋଟେ କଢ଼େଇଟେ, ସେଥିରେ 1.5 ଗ୍ଲାସ୍ ମୁଇଁ ପାନି ଦେଇଦେବି। ଏନେ ପାନିକେ ଦେଇ ସାରିଲା ପରେ ମୁଇଁ ଗୋଟେ ରିଙ୍ଗଟେ ନେବି। ଆଉ ଯଦି ରିଙ୍ଗ ନି ଥିବା, ତ ଆପଣ କେନ୍ସି ବି ପ୍ଲେଟ୍‌ଟା ଆପଣ ନେଇ ପାରବେ। ଏନେ ମୁଇଁ ରିଙ୍ଗଟା ଦେଇ ଦଉଛେଁ ଆଉ ତାକେ କଭର କରିଦେବି। ମିଡିୟମ ଆଞ୍ଚରେ ମୁଇଁ ଗ୍ୟାସ୍‌କେ ଅନ୍ କରିଦେବି ଆଉ ତାକେ ଛାଡ଼ିଦେମା ଆମେ ତାକେ ଟିକେ ଗରମ ହେବାର୍ ଲାଗି। ପାନି ଯେତେବେଲେ ଯାଏ ଗରମ ହଉଥିବା, ଆମେ ପ୍ଲେଟ୍ ଗୁଟେ ନେଇଯିମା ଆଉ ସେଥିରେ ଟିକେ ତେଲ୍ ଦେଇଦେମା। ତେଲ୍ ଦେଇ ସାରିଲା ପରେ ତାକେ ବ୍ରଶ କରିଦେମା। ଯଦି ପ୍ଲେଟ୍‌ରେ ଆପଣ ନି ବନଉଛନ୍, ତ କେନ୍ସି ବି କେକ୍ ଟିନ୍‌ଟେ ନେଇଯିବେ, କେକ୍ ଟିନ୍‌ରେ ବି ଆପଣ ଇଟାକେ ବନେଇ ପାରବେ। ତେଲ୍ ଜାଗାରେ ଆପଣ ଘି ବି ଦେଇପାରବେ, କିନ୍ତୁ ଏନେ ମୁଇଁ ତେଲ୍ ଦେଇଛେଁ। ଆଉ ଚାରିଆଡ଼େ ଉପର ଯାଏ ଆପଣ ଭଲ୍ ଭାବେ ଘଷି ଦେବେ। ଏବେ ବେଟରରେ ମୁଇଁ 1 ପିଞ୍ଚ ଏନେ ସୋଢ଼ା ଦେଇ ଦଉଛେଁ, ତାକି ଆମର ଯେନ୍ ପିଠା ବନବା ସେଟା ଭଲ୍ ଭାବେ ଫୁଲବା। ସୋଢ଼ାକେ ଦେଇ ସାରିଲା ପରେ ଆମେ ଗୋଟେ ଡାଇରେକ୍ସନରେ ଭଲ୍ ଭାବେ ଟିକେ ତାକେ ଫେଟି ଦେମା। ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି କରି ରେଡି କରିଦେଇଛେଁ। ଏବେ ଆମେ ବେଟରଟାକେ ନେଇକରି ସେଇ ପ୍ଲେଟ୍‌ରେ ଆମେ ଆଡ୍ କରିଦେମା। ଇନେ ଆପଣ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ପତଲା ବିଲକୁଲ ବି ନି କରବେ। ଯେହେତୁ ମୁଗ୍ ଡାଲ୍ ଏ, ଆପଣ ବିଲକୁଲ ବି ପାନି ନି ଦେବେ, ସେଟା ବହୁତ ବଢ଼ିଆ ଭାବେ ପିସି ହେଇଯିସି। ଆଉ ଇନେ ଦେଖିପାରୁଥିବେ, ମୁଇଁ ସବୁ ବେଟରକେ ଦେଇ ଦେଇଛେଁ। ଏବେ ଆମେ ଭଲ୍ ଭାବେ ଟିକେ ସମାନ କରିଦେମା ଉପରଟାକେ। ଇନେ ଦେଖିପାରୁଥିବେ, ସ୍ପାଚୁଲାରେ ମୁଇଁ ଭଲ୍ ଭାବେ ସମାନ କରିଦଉଛେଁ। କେନ୍ସି ବି ଚାମଚ ଗୁଟେ ନେଇଯିବେ ଆଉ ସମାନ କରିଦେବେ, ତାକି ଦେଖବାର୍ ଲାଗି ଉପରଟା ବି ଭଲ୍ ଲାଗବା। ଇନେ ଟିକେ ଟେପ୍ କରିଦେବେ, ତାକି ମଝିଟା ଯେନ୍ ଗ୍ୟାପ୍ ରହିଥିବା ସେଟା ଫିଲ୍ଅପ୍ ହେଇଯିବା। ଏବେ ଇଆଡ଼େ ଆମର୍ ପାନି ବି ଭଲ୍ ଭାବେ ଗରମ ହେଇଯାଇଛେ, ଆପଣ ଦେଖିପାରୁଥିବେ, ଭଲ୍ ଭାବେ ଫୁଟି ଯାଇଛେ। ଏବେ ଆମେ ପ୍ଲେଟ୍‌ଟାକେ ନେଇକରି ଆମେ ରିଙ୍ଗ ଉପରେ ଦେଇଦେମା। ଏବେ ଆମେ କଭର କରିଦେମା। କଭର କରି କରି 10ରୁ 15 ମିନିଟ୍ ତାକେ ଷ୍ଟିମ୍ ଦେମା। ଯେହେତୁ ଇଟା ମୁଗ ଡାଲିରେ ବନା ହଉଛେ, ବେଶୀ ଟାଇମ୍ ନି ଲାଗେ ତାକେ ଷ୍ଟିମ୍ ହେବାର୍ ଲାଗି। ଏବେ ତାର୍ ଭିତରେ ଆମେ ଗୋଟେ ଚିଲି ଛାଞ୍ଚଟେ ବନାମା। ତ ଇନେ ମୁଇଁ ନଉଛେ ଶୁଖା ଲଙ୍କା, ତାକେ ମୁଇଁ 5 ମିନିଟ୍ ଯାଏ ଭିଜେଇ କରି ରଖିଦେଇଥିଲି ଉଷୁମ ପାନିରେ, ବହୁତ ବଢ଼ିଆ ଭାବେ ବତରି ଯାଇଛେ। ଆପଣ ଚାହିଁବେ ବେଲେ ଲଙ୍କାର ଆପଣ ମଞ୍ଜିକେ ବି ବାହାର କରିପାରବେ। ସେଥିରେ ପାଞ୍ଚରୁ ଛଅଟା କଲି ଲେସୁନ ଦେଇଦେବି, ଖଣ୍ଡେ ମୁଇଁ ଅଦା ଦେଇଦେବି ଆଉ 1 ଚାମଚ ମୁଇଁ ଜିରା ଦେଇଦେବି। ବିନା ପାନିରେ ଆମେ ତାକେ ଦରଦରା କରି କରି ପିସି କରି ଆନି ଆସ୍‌ମା। ଇନେ ଦେଖିପାରୁଥିବେ, ଦରଦରା କରି କରି ମୁଇଁ ପିସି କରି ଆନି ଆଇଛେଁ। ଏବେ ଏଥିରେ ଅଧା କପ୍ ମୁଇଁ ଦହି ଆଡ୍ କରିଦେବି। ଇନେ ଦହି ମୁଇଁ 1 କପ୍ ନଉଛେଁ, ଆପଣ ଟିକେ ଅଧିକା ବି ନେଇ ପାରବେ। ଏବେ ଦହିଟାକେ ଦେଇକରି ବିନା ପାନିରେ ଆମେ ତାକେ ଭଲ୍ ଭାବେ ପିସି ଦେମା। ମୁଇଁ 1 ଚାମଚ ମୁଇଁ ପାନି ମିଶେଇଥିଲି, କାଏଁଯେ କି ଯେନ୍ କପ୍‌ରେ ମୁଇଁ ଦହିଟା ନେଇଥିଲି ସେଥିରେ ଲାଗିଥିଲା, ତ ମିଶେଇ କରି ପାନିଟା ଦେଇଛେଁ। ଆପଣ ଅଧିକା ପାନି ଦେଇକରି ନି ପିସବେ। ଇନେ ପିସି କରି ଗୋଟେ ବାଉଲରେ ଦେଇ ଦେଇଛେଁ, ଆଉ 1 କପ୍ ମୁଇଁ ଇନେ ପାନି ଦେଇଛେଁ। ଗୋଟେ କପ୍ ହିଁ ଦେବେ, ବେଶୀ ଆପଣ ପାଣିଆ ନି କରବେ, ଭଲ୍ ନି ଲାଗେ। ଇନେ ସ୍ୱାଦ ଅନୁସାରେ ସାଦା ନୁନ୍ ଦେଇଦେବି। ଆଉ ଏବେ ଇନେ ନଉଛେଁ କଲା ନୁନ୍, ଅଧା ଚାମଚରୁ କମ୍ ଅଛି। ଆଉ ଏଥିରେ ବି ମୁଇଁ ହିଙ୍ଗ ଦଉଛେଁ 2 ପିଞ୍ଚ, ବହୁତ ବଢିଆ ଫ୍ଲେଭର ଆସବା। ଇନେ ହିଙ୍ଗ କେ ଦେଲା ପରେ ମୁଇଁ ଭଲ୍ ଭାବେ ଟିକେ ଗୋଲେଇ ନେବି। ଇନେ ଦେଖିପାରୁଥିବେ, ଭଲ୍ ଭାବେ ମୁଇଁ ଗୋଲେଇ ଦେଇଛେଁ। ବହୁତ ବଢିଆ ଟେଷ୍ଟି ରେସିପି ଏ, ଆପଣ ଜରୁର ଥରେ ଟ୍ରାଏ କରବେ, ପୁରା ହେଲ୍ଦି ରେସିପି ଏ। ଆଉ ଇନେ ଦେଖିପାରୁଥିବେ, ମୁଇଁ ବେଶୀ ପାଣି ନି ଦେଇ, 1 କପ୍ ଦହିରେ ମୁଇଁ 1 କପ୍ ପାଣି ହିଁ ଦେଇଛେଁ। ଆଉ ଇନେ ଆମର ଯେନ୍ ପିଠା ବନେଇଥିଲା, ଢୋକଲା ବନେଇଥିଲା, ମୁଇଁ ଇଟାକେ ଢୋକଲା କହି ଦଉଛେଁ। ଆଉ ଢୋକଲା ଭଲିଆ ଦିଶୁଛେ ବି ଆଉ ବହୁତ ଟେଷ୍ଟି ବି ଲାଗ୍ସି, ପୁରା ଢୋକଲା ଭଲିଆ। ଆପଣ ଥରେ ଜରୁର ଟ୍ରାଏ କରବେ। ତ ମୁଇଁ ଗ୍ୟାସ୍ କେ ବନ୍ଦ କରିଦେଇଛେଁ ଆଉ ତାକେ ଏବେ ବାହାର କରିଦେଇଛେଁ। ଏବେ ଆମେ ତାକେ ଛାଡ଼ିଦେମା ଥଣ୍ଡା ହେବା ଲାଗି। ଥଣ୍ଡା ହେଲା ପରେ ଆମେ ତାକେ ଡିମୋଲ୍ଡ କର୍ମା। ତ ଇନେ ଥଣ୍ଡା ହେଇଯାଇଛେ। ଥଣ୍ଡା ହେଲା ପରେ ଗୋଟେ ସ୍ପାଚୁଲାଟେ ନେଇଯିବି ଆଉ ସାଇଡ୍‌ରୁ ମୁଇଁ ତାକେ ଛଡ଼େଇ ଦେବି, ତାକି ଆମର ଯେନ୍ ପିଠା ଅଛି, ଢୋକଲା ଅଛି, ସେଟା ଆସାନୀ ସେ ବାହାରି ଯିବା। ଆପଣ କେନ୍ସି ନାଇଫ୍‌ରେ ବି ଆପଣ ଛଡ଼େଇ ପାରବେ, ଗୋଟେ ପାତିଆର ହେଲ୍ପରେ ବି ଆପଣ ଛଡ଼େଇ ପାରବେ। ଇନେ ଦେଖିପାରୁଥିବେ, କେତେ ସୁନ୍ଦର ବନିଛେ ଆମର ପିଠାଟା ଆଉ କ୍ଲିନ୍ ବାହାରିଛେ। ଆପଣ ଦେଖିପାରୁଥିବେ, କେନ୍ସି ଆଡ଼େ କ୍ରେକ୍ ବି ନି ହେଇ। ଏବେ ଆମେ ତାର କଟିଂ କରିଦେମା। ତ ମୁଇଁ ଗୋଟେ ନାଇଫ୍‌ଟେ ନଉଛେ ଆଉ ତାକେ ସ୍କୋୟାର ସେପ୍ ଦେବି ଆଉ ଛୋଟ ଛୋଟ କରି କରି ଆପଣ କାଟବେ, ବେଶୀ ବଡ଼ ନି କାଟବେ। ଇଟା ଛୋଟ ଛୋଟ ଦିଶବା ନା, ବହୁତ ବଢିଆ ଲାଗବା ଦେଖବାର୍ ଲାଗି ବି। ଇନେ ଦେଖିପାରୁଥିବେ, 1 ଇଞ୍ଚର ମୁଇଁ କାଟୁଛେ, ମାନେ ଦେଖିପାରୁଥିବେ, 1 ଇଞ୍ଚ ଛାଡ଼ି ଛାଡ଼ି କରି ମୁଇଁ ଲମ୍ବା ସାଇଜରେ କାଟି ଦଉଛେ। ଆପଣ ଇଟାକେ ସୋଜ୍ ବି ଖାଇ ପାରବେ, ବହୁତ ବଢିଆ ଟେଷ୍ଟି ଲାଗ୍ସି। ଯେହେତୁ ଏଥିରେ ନୁନ୍ ମିଶିଛେ, ସବୁ ମିଶିଛେ, ତ ଆପଣ ଏନ୍ତା ବି ଖାଇ ପାରବେ। କିନ୍ତୁ ଆଜି ମୁଇଁ ଆପଣକେ ଗୋଟେ ନୂଆ ରେସିପିଟେ ବନେଇକରି ବତଉଛେଁ। ବହୁତ ବଢିଆ ରେସିପି ଏ, ଖରା ମାସେ ବହୁତ ବଢିଆ ଲାଗ୍ସି। ଆପଣ ଜରୁର ଥରେ ଟ୍ରାଏ କରବେ। ତ ଇନେ ଗୋଟେ ସାଇଡ୍‌ଟା କାଟି ସାରିଲା ପରେ ଆର ସାଇଡ୍‌ଟା ବି ମୁଇଁ କାଟି ଦଉଛେ। ଆଉ ଆପଣ ଦେଖିପାରୁଥିବେ, କେତେ ଛୋଟ ଛୋଟ ଅଛି। ତ ବେଶୀ ବଡ଼ ନି କରବେ, ଛୋଟ ସାଇଜରେ ହିଁ କାଟବେ ଆଉ ସ୍କୋୟାର ସେପ୍ ଦେବେ, ଦେଖବାର୍ ଲାଗି ସୁନ୍ଦର ବି ଲାଗବା। ତ ଇନେ ମୁଇଁ କାଟିକରି ରେଡି କରିଦେଇଛେ ଆଉ ଗୋଟେ ସ୍ପାଚୁଲାର ହେଲ୍ପରେ ଆପଣ ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ ଦେଖଉଛେ ସେଇ ଭଳିଆ ବାହାର କରିଦେବି ଆଉ ସବୁଟାକେ ଗୋଟେ ଗୋଟେ କରି କାଢ଼ି ନେବେ। ତ ଇନେ ଦେଖିପାରୁଥିବେ, ଆମେ କାଟିକରି ଇନେ ରେଡି କରିଦେଇଛୁଁ। ତ ଏବେ ଆମେ ଯିମା ନେକ୍ସଟ ଷ୍ଟେପ୍‌କେ। ତ ଇନେ କେତେ ସ୍ପଞ୍ଜି ବନିଛେ, ମୁଇଁ ଆପଣକେ ଗୋଟେ ଦେଖଉଛେ। ଯେତେବେଲେ ମୁଇଁ ଦବଉଛେ ନା, ତାର୍ ନିଜର ସେପ୍‌କେ ନେଇ ଆସୁଛେ। ଆପଣ ଦେଖିପାରୁଥିବେ, କେତେ ସ୍ପଞ୍ଜି ବନିଛେ। ବହୁତ ବଢିଆ ଲାଗ୍ସି, ବହୁତ ସଫ୍ଟ ଅଛେ। ଆପଣ ଇଟାକେ ସୋଜ୍ ବି ଖାଇବେ। ଏବେ ଇଟାକେ ସାଇଡ୍‌ରେ ରଖିଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ଟିକେ ହାଲକା ଗୁନଗୁନା ପାନି ନେଇଛେ, ସେଥିରେ ମୁଇଁ 1 ଚାମଚ ମୁଇଁ ନୁନ୍ ଦେଇଦେବି। ନୁନ୍‌କେ ଦେଇ ସାରିଲା ପରେ ଇନେ ଭଲ ଭାବେ ମିଲେଇ ଦେବି। ମିଲେଇ ସାରିଲା ପରେ ଆମେ ଯେନ୍ ଢୋକଲା ବନେଇଥିଲା, ପିଠାଟା ବନେଇଥିଲା, ସେ ସବୁ ପିଠା ଗୁଡ଼ାକେ ଆମେ ପାଣିରେ ଦେଇଦେମା, ତାକି ଆମର ଯେନ୍ ପିଠା ଅଛି ସେଟା ଆଉ ସଫ୍ଟ ହେଇଯିବା। ଆଉ ଯେନ୍ ମୁଇଁ ଚିଲି ଛାଞ୍ଚ ବନେଇଥିଲି, ସେଥିରେ ଯେତେବେଲେ ମୁଇଁ ଢୋକଲାଟାକେ ଦେବି, ସେଟା ଆସାନୀ ସେ ସୋକ୍ କରିପାରବା। ହେଲେ ବହୁତ ଟେଷ୍ଟି ବି ଲାଗ୍ବା। ତ ଇନେ ଦେଖିପାରୁଥିବେ, ଦେଇ ସାରିଲା ପରେ ସ୍ପାଚୁଲାରେ ମୁଇଁ ଟିକେ ହାଲକା ପ୍ରେସ୍ କରିଦଉଛେଁ ତଲ୍ ଆଡ଼େ, ତାକି ଭଲ ଭାବେ ଟିକେ ସେଟା ସଫ୍ଟ ହେଇଯିବା। ତ ଯେହେତୁ ଇନେ ଢୋକଲା ଟିକେ ମୋର୍ ବେଶୀ ଅଛେ, ତ ଟିକେ ପାଣି ବି କମ୍ ହେଇଯାଇଥିଲା। ଏବେ ଆମେ ତାକେ 10 ମିନିଟ୍ ରେଷ୍ଟରେ ରଖିଦେମା ଆଉ ଛାଡ଼ିଦେମା 10 ମିନିଟ୍ ଲାଗି। ଇନେ ଆପଣ ଦେଖିପାରୁଥିବେ, ସବୁ ଢୋକଲା ଫୁଲିକରି ଡବଲ ହେଇଯାଇଛେ, ବହୁତ ବଢିଆ ଭାବେ ସଫ୍ଟ ହେଇଯାଇଛେ। ଆପଣକେ ମୁଇଁ ଗୋଟେ ପ୍ରେସ୍ କରି କରି ବି ଦେଖଉଛେଁ। ଇନେ ଆପଣ ଦେଖିପାରୁଥିବେ, କେତେ ସଫ୍ଟ ହେଇଛେ ଆଉ ପାଣି ଭଲ ଭାବେ ସୋକ୍ କରି ନେଇଛେ। ଏବେ ଆମେ ତାକେ ଭଲ ଭାବେ ବାହାର କରିଦେମା ସବୁ ପାଣିଟାକେ ହାତରେ ଚିପି କରି। ତ ଇନେ ମୁଇଁ ଆପଣକେ ଦେଖଉଛେଁ କେନ୍ତା କରବେ। ତ ହାତରେ କିଛିଟା ନେଇଯିବେ ଢୋକଲାକେ ଆଉ ଦୁଇ ହାତର ପାପୁଲିରେ ଆପଣ ଟିକେ ପ୍ରେସ୍ କରିଦେବେ, ତାକି ଯେନ୍ ଏକ୍ସଟ୍ରା ପାନି ଅଛେ ସେଟା ବାହାରି ଯିବା। ଚିପି ସାରିଲା ପରେ ପାଣି ଯେତେବେଲେ ବାହାରି ଯିବା, ତାରପରେ ଆପଣ ଚିଲି ଛାଞ୍ଚରେ ଆପଣ ଦେଇଦେବେ ଢୋକଲା ସବୁକେ। ତ ମୁଇଁ ଆପଣକେ ଯେନ୍ତା ଦେଖଉଛେଁ ଭିଡିଓରେ, ସେମ୍ ଭଲିଆ ଆପଣ କରବେ। ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ହାତରେ ଚିପି ଦଉଛେଁ, ପାନିକେ ବାହାର କରିଦେଇଛେଁ, ସେଇ ଭଲିଆ। ଏବେ ସବୁ ଢୋକଲାକେ ଆମେ ଚିଲି ଛାଞ୍ଚ ସାଙ୍ଗେ ଭଲ ଭାବେ ମିଲେଇ ଦେମା, ଭଲ ଭାବେ ଗୋଲେଇ ଦେମା। ଇ ରେସିପିଟା ଆମେ ଯେନ୍ତା ଦହି ବଡ଼ା ବନାସୁଁ ନା, ଠିକ୍ ସେଇ ଭଲିଆ ଲାଗ୍ସି। ସେମ୍ ପ୍ରୋସେସ୍ ହେ, କିନ୍ତୁ ଟିକେ ଟେଷ୍ଟ ଅଲଗା ହେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଢୋକଲାକେ ଭଲ ଭାବେ ଛାଞ୍ଚ ସାଙ୍ଗେ ମିଲେଇ ଦେଇଛେଁ। ଏବେ 5 ମିନିଟ୍ ତାକେ ସାଇଡ୍‌ରେ ରଖିଦେମା। ତାର୍ ଭିତରେ ଆମେ ଗୋଟେ ତଡ଼କାଟେ ରେଡି କର୍ମା। ଯଦି ଆପଣ ଚାହିଁବେ ବେଲେ ସୋଜ୍ ବି ଆପଣ ଖାଇପାରବେ ବିନା ତଡ଼କାରେ ବି, କିନ୍ତୁ ଇନେ ମୁଇଁ ଗୋଟେ ତଡ଼କାଟେ ରେଡି କରୁଛେଁ। ତ 1 ଚାମଚ ମୁଇଁ ତେଲ୍ ଦେଇ ଦେଇଥିଲି ଗୋଟେ ତଡ଼କା ପ୍ୟାନ୍‌ରେ, ସେଥିରେ ମୁଇଁ ଜିରା ଆଉ ସୋରଷୋ ଅଧା ଚାମଚ ଦେଇଛେଁ। ଦୁଇଟା ଶୁଖା ଲଙ୍କାକେ ଛୋଟ ଛୋଟ କାଟିକରି ଦେଇଛେଁ, ଇନେ ଭୁସଙ୍ଗ ପତ୍ର ଦେଇ ଦେଇଛେଁ। ଆଉ ତାକେ ଟିକେ ଭଲ ଭାବେ ଭାଜି ଦେବି। ଭାଜି ସାରିଲା ପରେ ଆମେ ନେଇକରି ଆମେ ଯେନ୍ ବନେଇଥିଲା ଢୋକଲା, ସେଥିରେ ଆମେ ଦେଇଦେମା। ଇନେ ଦେଇ ସାରିଲା ପରେ ଭଲ ଭାବେ ଟିକେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଇତାର ଉପରେ ଆମେ ଧନିଆ ପତ୍ର ଟିକେ ଆଡ୍ କରିଦେମା। ଇନେ ଦେଖିପାରୁଥିବେ, ଆମର୍ ରେସିପି କେତେ ଡେଲିସିୟସ୍ ଦିଶୁଛେ, ଖାଇବା ଲାଗି ବି ବହୁତ ହେଲ୍ଦି ଏ ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଆପଣ ଇତାକେ ଜରୁର ଥରେ ଟ୍ରାଏ କରବେ। ତ ଆଜିର ରେସିପି ମୋର୍ ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.